ହାଏ, ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ତ ଦେଖନ୍ତୁ, ଗେହ୍ଲି ଆଜି ଫାଇନାଲି ମାମୁଁ ଘର, ମାମୁଁ ଘର ଯିବ କେବେଠୁ କହିଲାଣି, ଆଜି ଫାଇନାଲି ସେ ମାମୁଁ ଘର ଆସି ପହଞ୍ଚି ଯାଇଛି। ଆଉ ଦେଖନ୍ତୁ, ସେ ଆଜି କ'ଣ ବାଡ଼ିରେ ଦେଖିଲାଣି, ମାନେ ଗଛ ଲତା ସବୁ ଏଥିରେ ଅଛି, କିଛି ମାନେ ଦେଖିଲାଣି ଖାଇବା ଜିନିଷ କିଛି ନାହିଁ କି କାକୁଡ଼ି ଫୁଲ ହେଇଛି ହେଇନି। ଆଉ କହୁଛି ମୁଇଁ ନାଇଁ ରୁମା ଖାଇମି, ଏ ରୁମା ହେଇନି, ଗଛ ଖାଇବ ସେ। ମାନେ କହୁଛି, ଫାଷ୍ଟ ଆସିଲା କହୁଛି ସିମ ଖାଇମି, ତାପରେ କହୁଛି ରୁମା ଖାଇମି। ଏଠି ହେଇଥିଲା ତ ଫାଷ୍ଟ ଆଉ ଥରେ ଆସିଥିଲା, ସେଥିପାଇଁ ସେ କହୁଛି। ତାପରେ ସେଠି କଦଳୀ ଦେଖିଲାଣି, କହୁଛି କଦଳୀ ଖାଇମି। ସେ ସବୁ ଯାହା ବି ଦେଖିଲା ବେଳକୁ କହୁଛି ଖାଇମି। ଆଉ ଡାଳିମ୍ବ ସେଠି ହେଇଥିଲା, ଡାଳିମ୍ବ ଖାଇସାରିଲାଣି, ଆଉ ସେଟା ବି କହୁନି ମୁଁ ଖାଇମି। ସେଠି ଡାଳିମ୍ବ ଗଛ। ତ ଦେଖନ୍ତୁ, ଆଉ ଗୋଟେ ବଢ଼ିଆ ଜିନିଷ ଆପଣମାନଙ୍କୁ ମୁଁ ଦେଖେଇମି। ଏଇଟା ଦେଖନ୍ତୁ, ସାରୁ ଗଛରେ ପୁରା ପାଣି, ପୁରା କେତେ ସୁନ୍ଦର ଦେଖାଯାଉଛି। ତ କେତେ ଗଛ ଏଇଠି ମାମା, ବହୁତ ମାମା, ଏଇଠି ବହୁତ ଅଛି ମାମା। ଦେଖ ଏଇଟା ଚଗିଲି, ଦେଖ ଏଇଟା ବହୁତ କେତେ ସୁନ୍ଦର ହେଇଛି। ସେ ପୁରା ଭୁଲିଗଲା ଏଇନା ରୁମା ଖାଇମି, ରୁମା ଖାଇମି ଗୋଟେ ଲଗେଇଥିଲା। ଏଠି କଦଳୀ ଦେଖିକି କହୁଛି କଦଳୀ ଖାଇମି, ବାଡ଼ିରେ ହେଇଛି। ତାକୁ ସବୁ ଦେଖା ହଉଛି। ସେ ଏଇସବୁ କରିବ ବୋଲି ମାମୁଁ ଘର, ମାମୁଁ ଘର ଯିମି ପୁରା ମାନେ 8-10 ଦିନ ହେଲାଣି କହିଲାଣି। ଆଜି ଫାଇନାଲି ତା ମନବାଞ୍ଛା ପୂର୍ଣ୍ଣ ହେଇଛି। ତ ହେଟା ଛିଡ଼ୁବନି। ରୁମା ହେଇନି। ଏ ଜହ୍ନି ବି ହେଇନି, କିଛି ବି ହେଇନି, ମାଣ୍ଡୁଛି, ହେଲେ ଖାଇବ। ତ ସେ ପୁରା ଆଗେ ଆଗେ ଚାଲିଛି, କ'ଣ ସବୁ ଦେଖିବ। ହଉ ଚାଲ, କୁଆଡ଼େ ଚାଲିଛ ସବୁ ଚାଲ, କୋଉଠି ହେଇଛି କ'ଣ ଗଛ, ତାପରେ ଦେଖିବ ଆଉ ଖାଇବ। ଆମ୍ବ ଖାଇବା ନା? ପଳେଇ ଆସ, ବର୍ଷା ପକେଇଲାଣି। ବର୍ଷା ପକେଇଲାଣି ବା, ପଳେଇ ଆସ, ଖସରା ହେଇଛି। ତ ସାଙ୍ଗମାନେ ଦେଖନ୍ତୁ, ସେ ପୁରା ଜିଦ୍ଦି କରୁଛି, ମାନେ ମୁଁ ଯିମି ନାହିଁ, ମୁଁ ସେଇ ଆଗକୁ ଯିମି। ଛିଡ଼ୁଆ ନାହିଁ, ଗଛ ଛିଡ଼ୁଆ ନାହିଁ, ମାରିବ ଅଜା, ମାରି ମାମା, ଅଜା ମାରି ପକେଇବେ। ପଳେଇ ଆସ, ପଳେଇ ଆସ, ପଳେଇ ଆସ। ଏ ଦେଖ, ଏ କେତେ ସୁନ୍ଦର ଦେଖା ଯାଉଛି ନା ପାଣି ରହିଲା ବେଳକୁ। ଆଉ ଛିଡ଼େଇ ଦେଲେ କ'ଣ ହବ? ନଷ୍ଟ ହେଇଯିବ ନା ଗଛ? ଆସ, ପଳେଇ ଆସ, ପଳେଇ ଆସ। ଆମେ ଆସିବା, ହଁ, ଆମେ ଆସିବା। ଏଇନା ଗଛ ହେଇଛି ଛୋଟ, ବର୍ଷା ପକେଇଲାଣି ବା। ଆଉ ଚାଲ, କୋଉଠିକି ଚାଲ, ଚାଲ। ସେ ପୁରା ଦେଖନ୍ତୁ ସାଙ୍ଗମାନେ, କି ଜିଦ୍ଦି କରୁଛି ଯିବା ପାଇଁ। ତ ଚାଲ, କୁଆଡ଼େ ଯିବ? ଦେଖନ୍ତୁ ସେ କୁଆଡ଼େ ଯାଉଛି। ଚାଲ, ଚାଲ, କୋଉଠିକି ପର୍ଯ୍ୟନ୍ତ ଦେଖିବା ଯାଇପାରିବ, ଚାଲ। ତ ଦେଖନ୍ତୁ ସାଙ୍ଗମାନେ, ଏ ସବୁ ଜହ୍ନି ଗଛ, ଏଠି ସଜନା ଗଛ, କେତେ ଶାଗ ହେଇଛି ବହୁତ। ତ ଏଇଠୁ ପଳେଇବା। ସେ ହାଇ ଟିକେ ଯିବ। ଚାଲ, ଚାଲ, କେତେ ବାଟ ଯାଇପାରିବ ଚାଲ ଦେଖିବା। ଚାଲନି, ଆସ ଦେଖିବା, ଆସ। ତ ସାଙ୍ଗମାନେ ଦେଖନ୍ତୁ, କେତେ ସାରା ଗଛ ବାପା ସବୁ ଲଗେଇଛନ୍ତି। ଏଠି କାକୁଡ଼ି ଗଛ ତ ହେଇନି, ଜହ୍ନି ଛୋଟ ଛୋଟ ହେଲାଣି। ସେପଟେ ଜହ୍ନି ହେଇଛି ମାମା। ସେ କୁଆଡ଼େ ଆଣିକି ପଶେଇଲାଣି ଦେଖନ୍ତୁ। ବର୍ଷାରେ କୁଆଡ଼େ ସବୁ ଆସି। ଦେଖନ୍ତୁ ସାଙ୍ଗମାନେ, ଏଠି ସବୁ ଜହ୍ନି ହେଲାଣି। ଦେଖନ୍ତୁ, ଛୋଟ ଛୋଟ ହେଇଛି। ଏଇଟା କାକୁଡ଼ି ଗଛ, ରୁମା ଗଛ ନୁହେଁ। ହଉଛି ରୁମା ଗଛ, କାକୁଡ଼ି ଗଛ କହୁଛି ରୁମା ଗଛ। ଆସ, ବର୍ଷା ପକେଇଲାଣି, ପଳେଇବା, କାଲିକି ଆସିବା। କାଲିକି ଆସିବା ବୁଲିବା ପାଇଁ। ଏଠି ନା, ଏଇଠି ଭାଉ ଅଛନ୍ତି, ଭୂ ଭୂ ବାହାରିବ, ଭୂ, ବଡ ଭୂ ହାଙ୍ଗ କରିଦବ। ଦେଖନ୍ତୁ, ଜିଦ୍ଦି କରୁଛି ନା, ତାକୁ ଟିକେ ଡରେଇକି ନେଇଯିବାକୁ ପଡ଼ିବ ନା ଘରକୁ। ବର୍ଷା ପକେଇଲାଣି ତ। ହଁ, ଜହ୍ନି ହେଇଛି, ସେ ଏବେ ଦେଖିଦେଲା ଜହ୍ନି। ତ ଦେଖିଦେଇ ପଳେଇ ଆସ, ପଳେଇ ଆସ, ଆଉ ଯିବାନି, କାଲିକି ଯିବା। ଜିଦ୍ଦି କରୁଛି ଦେଖନ୍ତୁ, କୋଉଠିକି ଯିବେ ବୋଲି ଜିଦ୍ଦି କରୁଛି। ସେମାନେ ସେ ଲାଷ୍ଟ ମୁଣ୍ଡ ବୁଲିବ, ସେଥିପାଇଁ ସେ ଜିଦ୍ଦି କରୁଛି। ମୁଁ ମନା କଲା ବେଳକୁ, ମାମା ଆସ, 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 ଯିବା, କାଲିକି ଯିବା, କାଲିକି ଯିବା, ବାପା ଆସିନେ ଯିବା, ବାପା ଆସିନେ। ଆମକୁ ଡର ମାଡ଼ିବ। ହଉ।